ଛୋଟୁକେ। କାଲି ଛୋଟୁ ଆମର୍ ବାବୁ କ୍ରିକେଟ ଖେଲି ଯାଇଥିଲା। କ୍ରିକେଟ ଖେଲବାର ଅବସ୍ଥା ଦେଖୁନ୍, ହାତ ଭଙ୍ଗିକରି ଆଇଛେ। ହାତ ତ ନାଇଁ, କାଣା କହେସନ୍ ରେ, ଆଙ୍ଗୁଠି ଭାଙ୍ଗିଛେ। ଆଉ ଏଟା ବ୍ୟାଣ୍ଡେଜ ତ ଜାଗାରେ କରି ନାଇଁ ହୁଏ, ମୁଇଁ ତ ଯେନ୍ତା ହେଇଥିଲା। ଟେକ୍ ରେ ହାତକେ ଟିକେ ଉପରକେ, ଗେଞ୍ଜି ପାଖେ ରେ, ଗେଞ୍ଜି ପାଖେ, ଗେଞ୍ଜି ପାଖେ, ପେଟ୍ ପାଖେ ରଖ ହାତକେ, ଏନ୍ତା ରଖ, ହଁ। ଆଉ ଟିକେ ତଲକେ। ହାଇ କର ରେ। ହାତ ଭାଙ୍ଗିଛେ, ହାଇ ବି କରି ନାଇଁ ପାରୁ କାଁ? Hello friend, good evening. ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରେ ଫ୍ୟାମିଲି ଭ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଷ୍ଟାଣ୍ଡ ନାଇନ, ବଡ଼ା ଭୁରକୁଟି କରିକିରି ବନେଇ ଲାଗୁଛେ ଭିଡ଼ିଓ, ହେଥିର୍ ଲାଗି ମୁଇଁ ଭିଡ଼ିଓ ବନାବାର୍ ନାଇଁ। କାଲି ଭିଡ଼ିଓ ନାଇଁ ବନେଇ, ଆଜି ବନେଇଛେଁ। ଆଉ ସକାଳେ ଭିଡ଼ିଓ ବନେଇଥିଲି, ଏଇଟା ସନ୍ଧ୍ୟାରେ ଫେର୍, ସନ୍ଧ୍ୟା ନିହା ହୁଏ, 4 ବାଜିଛେ, ବନଉଛେଁ ଫେର୍ ଭିଡ଼ିଓ। ଖାନା ପିନା ସବକର୍ ସରଲାନ। ରାତିରେ କାଣା କରାହେବା କାଣା ନାଇଁ ଦେଖୁଛେଁ, କିଛି ତ ନିହା ଚିନ୍ତା କରୁଁ। ଛୋଟ ଆଲୁ ସିଝେଇଛେଁ, ଛୋଟ ଛୋଟ ଆଲୁ ତରକାରୀ, ଆଲୁ ତରକାରୀ ମୁଇଁ ଆପଣଙ୍କୁ ବୋଧେ ନିହା ଦେଖେଁ, ଦେଖାମି ହେବା ବେଲେ, ଯଦି ସୁଟିଂ ହେବା ବେଲେ କରିକି ଦେଖାବି ଆପଣଙ୍କୁ କେନ୍ତା କାଣା କରାହେବା ଯେ। ଆଉ କାଣା କାଣା ଦେଖାବି ହେଟା ବି କହେବି। ଭ୍ଲଗ୍‌ଟା ଷ୍ଟାର୍ଟ କରିଦେସି ବୋଇଲି, ସକାଳେ ଷ୍ଟାର୍ଟ କରିଥିଲି, ଆଜି ସେ ଭିଡ଼ିଓଟା ଯିବା, ଆଉ ଏଇ ଭିଡ଼ିଓଟା କାଲି ଯିବା। ଭିଡ଼ିଓ ନାଇଁ ବନେଇ, ଯେନ୍ତା କି କହିଲି, କାଲି ମୋର୍ ଦିହି ଭଲ୍ ନାଇଁ ଥିଲା। କାଲି ମୋର୍ ଦିହି କାଣା ହେଇଥିଲା, ଆଜି ଯେନ୍ ଯିବା ଭିଡ଼ିଓ ସେଥିରେ ମୁଇଁ ସବୁ କହିଦେଇଛେଁ। ଏଇ କଥା ହେବାର୍ ଲାଗି ଭଲ୍ ନାଇଁ ଲାଗେ ସବୁବେଲେ। ରିତ୍‌କେ ଧରାଲି ଫୋନ୍, ନାଇଁ ଧରଲା। ମୁଇଁ ରଖିଦେ। ଦେଖୁନ୍ କେନ୍ତା ଭୁରକୁଟି କରିଛେଁ, ଦେଖୁନ୍। ଏନ୍ତା ଭୁରକୁଟି କରିକିନା, ମୋର୍ ସେ ଆର ଷ୍ଟାଣ୍ଡ ବି କେନ୍ତା ରହିଯାଇଛେ, ହଜି ଗଲାନ। ନାଇଁ ମିଲବା। କୁଲର ଚାଲୁଛେ, ମୋର୍ ବାଲ୍ ମାନେ ଉଡୁଛେ, ଦେଖୁନ୍ କେନ୍ତା ଫୁର୍ ଫୁର୍। ଠିକ୍ ଅଛେ, ମୁଇଁ ଆପଣମାନଙ୍କର ସାଙ୍ଗେ ପଛେକା ସନ୍ଧ୍ୟାରେ ଭଲସେ ଷ୍ଟାଣ୍ଡଟା ଖୋଜ୍ମି ଆଉ ଆପଣଙ୍କର ସାଙ୍ଗେ କଥା ହେମି। ଏନ୍ତା କରି କଥା ହେଲେ ଭଲ୍ ନାଇଁ ଲାଗେ, ଟେନସନ୍ ଲାଗ୍ସି ଆଉ ଭଲ୍ ବି ନାଇଁ ଲାଗେ। ପଛେକା ଆପଣଙ୍କର ସାଙ୍ଗେ ସୁସ୍ଥିଆ ଫେର୍ କଥା ହେମି। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଦେଖୁନ୍, ଏଟା ପିଆଜ ଭଜା ସରିଥିଲାନ, ମୁଇଁ କହିଲି ଭାଜୁଛ ତରେ ସୁଟିଂ ଟିକେ କରିଦିଅ ରେ ବୋଇଲି। ପିଆଜ, ମେସିଙ୍ଗା ପତ୍ର, କଞ୍ଚା ମିର୍ଚା, ଅଦା ଉଦି ଦେଇକିରି ଭାଜିଥିଲେ ନ। ତାପରେ ସିଝା ଆଲୁ ଥିଲା, ସିଝା ଆଲୁକେ ଦେଇଦେଲେ। ମତେ ବି ଦଉଥିଲେ ହେଦିନ ଖାଇବାର୍ ଲାଗି, ଲେକିନ୍ ମୁଇଁ ନାଇଁ ଖାଇ ହେଦିନ, ବାକି ସମସ୍ତେ ଖାଇଲେ। ତାପରେ ବାଦାମ ମୁଢ଼ି ମୁଢ଼ା ଦେଇଦେଲେ, ମିକ୍ସଚର୍ ଥିଲା, ମିକ୍ସଚର୍, ପିଆଜ, କଞ୍ଚା ପିଆଜ ବି ମିଶିଥିଲା, ଭାଜଲା ପିଆଜ ବି, ଟିକେ ଅଲଗା ଟାଇପ୍‌ର ଡିଶ୍‌ଟେ ବନଉଥିଲେ। ଆଉ ଆଚାର୍ ଏନ୍ତା ସବୁ ଦେଲେ, ମିଶେଇ ମୁସାକିନା ଘାଣ୍ଟଲେ। ଦେଖୁନ୍, ମୁଢ଼ି ଭଜା ଏନ୍ତା କରି ରେଡ଼ି କଲେ, ଭଲ୍ ଲାଗୁଥିଲା। ଚାହା ସାଙ୍ଗେ ଖାଇଲେ ପୁନପୁନ, ସ୍ୱାତି, ଛୋଟୁ ଆଉ କିଏ କିଏ ସମସ୍ତେ ଖାଇଲେ। ଚାଲୁନ୍, ଆଉ ଗୁଟେ ରେସିପି ବି ମୁଇଁ ଆପଣଙ୍କୁ ଦେଖଉଛେଁ, ସେୟାର କରୁଛେଁ, ଛୋଟିଆ ରେସିପିଟେ, ଯେନ୍ଟାକି ମସଲା ବଟା ଦେଇକିନା, ଯେନ୍ଟାକି ଆମେ ମାଂସ ରାନ୍ଧସୁଁ, ମସଲା ବଟା କଷିକିନା ଆଳୁକେ, ଆପଣମାନେ ଦେଖି ସାରିଥିବେ, ଆଳୁକେ ଭଜା ଆଳୁ ବି କରିକି ଦେଖେଇଛେଁ ବହୁତ। ଦେଖୁନ୍, ତେଲ୍ ତାତୁଛେ କେଁ ବୋଲି ହାତ୍ କେନ୍ତା ଦିଆ ହଉଛେ, ହେନ୍ତାକି ଦେଖବେ। ତାରପରେ ତେଲ୍ ଯଦି ତାତି ଯାଇଥିବା ନ କିନି, ବୋଲେ ସେଥିରେ ସୋରଷ, ଯେନ୍ଟାକି ମୋର୍ ଷ୍ଟାଣ୍ଡ ନାଇନ, ବହୁତ ଅସୁବିଧା ହଉଛେ, ହେନ୍ତା। ଆଉ ଦେଖୁନ୍, ସୋରଷ, ଜିରା, ଶୁଖା ମିର୍ଚାକେ ଦେଇଦେବେ। କେତେ ଟିକେ ନ ତେଲ୍ ଦେଇଛେଁ, ଦେଖୁନ୍, କେତେ କମ୍ ତେଲ୍‌ରେ କରାହଉଛେ ଆଳୁ। ଆଉ ଲଙ୍କା ଗୁଣ୍ଡ ଟିକେ ଦେଇଦେବେ ହେଇଥି। ଆଉ ଜଷ୍ଟ ଟିକେ ଟିକେ ଝୋଲ୍ କରାହବା ଏଇଟା। ଛୋଟ୍ ଆଳୁକେ ସିଝା ହେଇଥିଲା, ଛୋଟ୍ ଆଳୁକେ ଛଡ଼େଇକିରି ଆଳୁ ଛଡ଼ାବାଟା ବହୁତ କଷ୍ଟରେ ବୁଆ। ଆମେ ଫେର୍ ବଡ଼୍ ଫ୍ୟାମିଲି, ଆମ ବହୁତଟେ ଆଳୁ ସିଝେଇ ଲାଗ୍ସି। ଆଉ ତାରପରେ ଦେଖୁନ୍, ଏଇଟା ପାଣି ଟିକେ ଦେଇଦେବେ ହେଥିରେ, ହେ ମସଲା ହେଥିରେ ହେଇଗଲା। ଆଉ ମସଲା ଗୁଣ୍ଡ ଟିକେ ଦେଇଦେବେ, ଧନିଆ ଗୁଣ୍ଡ, ଜିରା ଗୁଣ୍ଡ ଥିବା ବେଲେ ଦେବେ, ନହେଲେ ସବଜି ମସଲା। ମୁଇଁ ଧନିଆ ଗୁଣ୍ଡ, ଜିରା ଗୁଣ୍ଡ ଟିକେ ଟିକେ ଥିଲା ତ ବୋଲେ ଦେଇଦେଲି। ଆଉ ତାପରେ ଏଇଟା ଯେନ୍ସି ମସଲା ଥିବା, ମିଟ୍ ମସଲା ହଉ, ଚିକେନ୍ ମସଲା ହଉ, ଯେନ୍ଟା ଟିକେ ଥିଲେ ଦେଇଦେଲେ ବି ଭଲ୍ ଲାଗ୍ସି। ଏଇଟା ତ ପିଆଜ, ଲେସୁଣ ଏ ହେତେ ମନ୍ ନାଇଁ କରନ୍ ନା, ହେଥିର୍ ଲାଗି। ଆଉ ଲୁଣ ଦେଇଦେବେ। ଏଇଟା ସେ ଲାଲ୍ ଲୁଣ ଗୋଟେ ବିଷ ମଗେଇଛେ, ଏଇଟା ଖାଏମା ବୋଲି ହେ ଲୁଣ ଖାଉଛୁଁ। ଏଇଟା କାଁ ଲୁଣ ଗୋଟେ କହେସନ୍ ନ। ତାପରେ ଆଳୁକେ ଭଜା ହେଇକିରି ଅଲଗା ରଖା ହେଇଥିଲା। ଦେଖୁନ୍, ଛୋଟ୍ ଆଳୁକେ ଅଲଗା ତରକାରୀ ଅଲଗା କରାହେଇଛେ, ମସଲା ତରକାରୀ, ଲେକିନ୍ ଇଟା ଅଲଗା ତରକାରୀ, ଇଟା ଜଣଙ୍କର ସ୍ପେଶାଲ୍, ଯିଏକି ମସଲା ବଟା ନାଇଁ ଖାନ୍, ତାଙ୍କର୍ ଲାଗି ଏ। ଆଉ ବହୁତ ଥର ମୁଇଁ ଭିଡ଼ିଓରେ ଦେଖେଇଛେଁ, ଇଏ ଟିକେ ମସଲା ବଟା ପସନ୍ଦ ନାଇଁ କରନ୍, ହେଥିର୍ ଲାଗି ତାଙ୍କର୍ ଲାଗି ଏଇଟା ସ୍ପେଶାଲ୍ ଆଳୁ ତରକାରୀ କରାହଉଛେ। ତାରପରେ ଆଳୁକେ ଦେଇଦେମା, ଆଉ ଟିକେ ଟିକେ ଝୋଲ୍ କର୍ମା, ବେଶୀ ନାଇଁ କରୁଁ। ଆଉ ଦେଖୁନ୍, ଆଳୁକେ ଦେଇଦେମା, ଆଉ ଟିକେ ଟିକେ ଏନ୍ତା ଚିଟକିଲା ଏନ୍ତା କର୍ମା, ଆଉ ତାରପରେ ଆଳୁକେ ଫୁଟବାର୍ ଲାଗି ଛାଡ଼ିଦେମା, ପାଣି ଟିକେ ଦେମା। ଆଉ ଦେଖୁନ୍, ବେଶୀ ମସଲା ବି ନାଇଁ, ଆଉ କମ୍ ମସଲା। ଯେନ୍ ମାନେ ମସଲା କମ୍ ଖାଇବାର୍ ଲାଗି ଇଣ୍ଟରେଷ୍ଟେଡ୍ ଆନ୍, ଏନ୍ତା କରି ଆଳୁ ତରକାରୀ କରିକିନା ଖାଇପାରବେ। ଢାପିଦେମା, ଫୁଟଲେ ହେଇଗଲା ଆମ ତରକାରୀ। ଗୁଡଲୁ ବାପା କେନ୍ତା? ମୁହଁ ଥି କାଁଜେ ହାତ ଭରୁଛେ ମୋର୍ ବାପା? ମୋ କୁନୁ ବାପାକେ ଦେଖଲେ, ମୋ କୁନୁ ବାପାକେ ଦେଖଲେ, ମୋ ଛୁନା ବାପା। ଆମ ୟୁଗ ବାପା କାଇଁ ଗଲେ? ୟୁଗ ବାପା? ୟୁଗ ବାପା? ୟଶ ବାପା? ୟଶ ବାପା? ଏ ୟଶ ବାପା, ୟୁଗ ବାପା କାହିଁ ଗଲେ? ୟୁଗ ବାପା, ଆଜି ଟିଉସନ ନାଇଁ ଯିବାର କେଁ? ହଁ। ଏ ଦେ, ଏ ଦେ ବାପା, ଏ ଦେ କୁନୁ ବାପାକେ ଦେଖଲେ। ଫ୍ରେଣ୍ଡସ୍, ଆଉ ଗୁଡ୍ ଇଭିନିଂରେ କାଁ ଷ୍ଟାର୍ଟ କରିଥିଲି, କାଲି ଷ୍ଟାର୍ଟ କରିଥିଲି। ଆଜି ହେଲା ଶୁକ୍ରବାର, ଆଜି ଫେର୍ ଷ୍ଟାର୍ଟ କରିଛେଁ ବ୍ଲଗ୍। ଆଉ ବ୍ଲଗ୍ ଆଜି ନାଇଁ ବନାଏ ଭାବୁଥିଲି, 2 ଦିନ ଟିକେ ବନ୍ଦ କରମି ଭାବୁଥିଲି। ଲେକିନ୍ ଇ ବ୍ଲଗ୍ଟା ଟିକେ କାଲି ବନେଇଛେଁ, ଟିକେ ବାକି ଅଛେ ସୁଟିଂ କଲାଟା, ହେଥିର୍ ଲାଗି ବୋଲି ସାରିଦେମା ଏଥିରେ ଏକା ବୋଲି। ଆରେ, ମତେ ଭଲ୍ ନାଇଁ ଲାଗ୍ବାର୍, ଆକ୍ଚୁଆଲି ଭଲ୍ ନାଇଁ ଲାଗ୍ବାର୍। କାଣା କହେସି ମୁଇଁ ଆପଣମାନଙ୍କୁ? ସମ୍ବଲପୁରୀ ଶାଢ଼ୀ ଦେଖାବି ବୋଲିଥିଲି, କିନ୍ତୁ ହେବା ବେଲେ କାଲି ଆଡ଼େ ଦେଖମି, ସମ୍ବଲପୁରୀ ଶାଢ଼ୀ ଆପଣଙ୍କ ସାଙ୍ଗେ ସେୟାର କରମି। ଆଉ ଏବେ ସେୟାର କରମି କଣ, ମତେ ଟିକେ ଭଲ୍ ନାଇଁ ଲାଗ୍ବାର୍। ଜଷ୍ଟ ଟିକେ କଥା ହେବାର୍ ଲାଗି ପଲେଇ ଆଇଲି ଆପଣଙ୍କ ସାଙ୍ଗେ। କଥା ହେମା, ବ୍ଲଗ୍କେ ଏଣ୍ଡ କର୍ମା। ଆଉ ଛୋଟିଆଟେ ବ୍ଲଗ୍ ହେବା, କେ ଜାନି 9 ମିନିଟ୍ ବି ହେବା କି ନିଜେ ନାଇଁ ଜାନି ମୁଇଁ, କେତେବେଲ୍ ହେବା କାଣା କିଛି ନାଇଁ ଜାନି। ମତେ ଆକ୍ଚୁଆଲି ଭଲ୍ ନାଇଁ ଲାଗ୍ବାର୍। ମୋର୍ ମନ୍ ବି ଭଲ୍ ନାଇନ, ଦିହି ବି ଭଲ୍ ନାଇନ, କିଛି ଭଲ୍ ନାଇନ। ପୁରା କାଁ ହେଲା ଯେ ପୁରା ଟେନସନ୍ ଟେନସନ୍ ଲାଗ୍ସି। ଘାଏ ଘାଏ ନାଇଁ କହେସି ଆପଣମାନଙ୍କୁ ଏନ୍ତା, ହେଥିର୍ ଲାଗି ଭଗବାନଙ୍କୁ ସବୁବେଳେ ଡାକୁଛେଁ, ଭଗବାନ ସବୁ ଠିକ୍ କରୁନ୍ ବୋଲି। ଆଉ ଷ୍ଟାର୍ଟିଂରେ ଦେଇଛେଁ, ଛୋଟୁର ହାତ୍ ଇଏ ତାର୍ ଇଏ ହେଇଯାଇଛେ, ବୁଢ଼ା ଆଙ୍ଗୁଠି ରଖି ପାଖେ ହାତଟା ଭାଙ୍ଗି ଯାଇଛେ, ପୁରା ଦୁଇ ଖଣ୍ଡ ହେନ୍ତା ହେଇଯାଇଛେ। ବ୍ୟାଣ୍ଡେଜ୍ ଡକ୍ଟର ଇଏ ଦେଇଛେ ଟାଇପ୍ର ଦେଖେଇଛେ ମୁଇଁ, ଦେଖବେ, ଦେଖି ସାରିଥିବେ ନ ଆପଣମାନେ, ହେଟା ଷ୍ଟାର୍ଟିଂରେ ଏକା ଦେଇ ଦେଇଛେ। ବହୁତ ଅସୁବିଧା ହେଇଗଲା, କେନ୍ ସାମାନ ଟିକେ ଆଣ ନିଅ, ଏବେ ଶେଖରକେ ବେଶୀ ପ୍ରେସର ପଡ଼ିଯାଉଛେ। ଆଉ ହେଥିର୍ ଲାଗି ବୋଲି ଛୁଆମାନେ ରଡ଼ା କିଲ୍ଲା କରୁଛନ୍, ହେଥିର୍ ଭିତରେ ପଲେଇ ଆଇଲି। ଆଜି ମୁଇଁ ହେଇ ପକୋଡ଼ା କାଣା ଦେଖାମି, ଏ ଚିଲି ଚିକେନ୍, ଚିଲି ପକୋଡ଼ା ଏନ୍ତା ସବୁ କରାହେଇଥିଲା, ଖାଉଥିଲେ ସନ୍ଧ୍ୟାରେ ଏଇଟା ସମସ୍ତେ। ଆପଣମାନେ ଜାଣିଛନ୍, ମୁଇଁ ହେତେ ସୌଖିନ ନୁହେଁ ଏସବୁର। ଆଉ ମୁଇଁ ତ ଚିକେନ୍ ହେନ୍ତା ହିଁ ନାଇଁ ଖାଏ, ଆଉ ବାକି ଜିନିଷ୍ କାଣା ଖାଏମି। ହଁ, ଭଲ୍ ପନିର ପକୋଡ଼ା କରିଥିଲେ, ଖାଇ ହେଇଥିତା। ମୁଇଁ ଆଉ ନାଇଁ କହିନ ସ୍ୱାତିକେ, ହେ ମସଲା ପନିର ନାଇଁ ବି ଥିବା, ହେଥିର୍ ଲାଗି ବୋଲି। ଥଣ୍ଡା ଲାଗି ମତେ ଭଲ୍ ନାଇଁ ଲାଗ୍ବା, କଥା ବି ହେଇ ନାଇଁ ପାରବାର୍ ଆପଣଙ୍କ ସାଙ୍ଗେ। କେନ୍ କେନ୍ ହଉଛେ ନାକଟା। କେନ୍ କେନ୍ ଆଡ଼େ ବର୍ଷା ହେଇଛେ, ଆମର୍ ଇନ ବର୍ଷା ନାଇଁ ହେଇ, ଲେକିନ୍ ସକାଲୁଆ ଥଣ୍ଡା ପାଗ କରିଥିଲା। ଉପର ବେଲେ ଗରମ ଲାଗୁଥିଲା, ଏବେ ସକାଲ ବେଲେ ଥଣ୍ଡା ଲାଗୁଥିଲା, ଏତେ ଗରମ ନାଇଁ ଲାଗି, ଯେନ୍ତା ଗରମ ଲାଗ୍ସି। ଆଉ ଏବେ ଟିକେ ଗରମ ଲାଗୁଛେ, ସନ୍ଧ୍ୟାରୁ ଗରମ ଲାଗୁଛେ। ମା କହୁଥିଲା ସକାଲୁ ବଲାଙ୍ଗୀର ଆଡ଼େ ତ ବର୍ଷା ହେଇଛେ, କେନ୍ କେନ୍ ଆଡ଼େ ବର୍ଷା ବି ହେଇଛେ ବୋଲି କହୁଛନ୍। ରେସିପି ମାନେ ମୁଇଁ ଦେଖେଇ ନାଇଁ ପାରବାର୍, ହେଥିର୍ ଲାଗି ସରି। ହେନ୍ତା କିଛି ରନ୍ଧାବଢ଼ା ନାଇଁ ହେବାର୍ ନା, ହେନ୍ତା କିଛି ରନ୍ଧାବଢ଼ା ହେତା ବେଲେ ମୁଇଁ ଆପଣମାନଙ୍କୁ ସେୟାର କରତି। ଫିର୍ ବି ଚେଷ୍ଟା କରବି। ଏଇ ଆଇଁଷଟା କେତେ ଦେଖାମା, ହେଇଟା ପକୋଡ଼ା, ଚିଲି ଚିକେନ୍ ଦେଖେଇ ତ ବହୁତ ଥର ସାରିଛେଁ। ଯେନ୍ ମାନେ ଯଦି ଇଣ୍ଟରେଷ୍ଟେଡ୍ କମେଣ୍ଟ କରବେ ବୋଲେ ସେମାନଙ୍କ ସାଙ୍ଗେ ମୁଇଁ ଫେର୍ ସେୟାର କରବି ଭାବୁଛେଁ। ଆଉ କାଣା କହେମି, ହେତ୍କି ହିଁ ଆଜିର୍ ବ୍ଲଗ୍। ଆଉ କାଲି ଦେଖମା, ଆଜି ପନିପରିବା ବି ଟିକେ ଟିକେ ଅଣା ହେଲା, ନେଇ ଥେଇ ପନିପରିବା ବି। ବଜାରରେ ତ ଏନ୍ତା ଗରମ ହଉଥିଲା ଯେ ଶୁଖି ଯାଉଥିଲା ଟିକେ। ଏଟା କେତେ ଆଡ଼େ ବର୍ଷା ହେଇଛେ, ଇଆଡ଼େ ବି ବର୍ଷା ଟିକେ ହେଇଥିଲେ ଭଲ୍ ଲାଗତା। ହେ ପ୍ରଭୁ, ସବୁବେଲେ ଭଗବାନଙ୍କ ନାଁ ନଉଥିବାର କଥା କଲିଯୁଗରେ। ଏନ୍ତା ହିଁ ସବୁ ଚାଲିଛେ ଜୀବନଟା। ଠିକ୍ ଅଛେ, ଆଜିର୍ ବ୍ଲଗ୍କେ ଏନେ ରଖୁଛେଁ। ଯଦି ଆପଣଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେନି। ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ବହୁତ ସାରା ଭଲ ପାଇବାର ଦଉନ୍। ଦେଖାବି ଶାଢ଼ୀ, କେନେ ରଖିଦେଇଛେଁ ଗୁଟେ, ଖୁଜଲେ ଯାଇକିନା। କାଲକେ ସିଓର ମୁଇଁ ଶାଢ଼ୀ ଦୁଇ ଖଣ୍ଡ ଦେଖାବି, ଯେନ୍ଟା ଅଛେ ମନ, ସମ୍ବଲପୁରୀ ଶାଢ଼ୀ ଦୁଇଟା। ଆଉ ଗୁଟେ ତ ସିଲାବାର୍ ଲାଗି ଦେଇଛେଁ, ଆପଣମାନଙ୍କ ସାଙ୍ଗେ ସେୟାର କରବି। ଠିକ୍ ଅଛେ, ରହୁଛେଁ। Bye, good night.